ଜୁହାର, ଜୟ ମା ସମଲେଇ। ଫେର୍ ଗୁଟେ ନୂଆ ଭିଡିଓ ସ୍ୱାଗତ। ଏଜକା ଅଛେ ଆମର୍ ଗାଁ ନ ଗଙ୍ଗା ଜଲସେଇ, ଆର୍ ଗଙ୍ଗା ଜଲସେଇ ନି ଯିବାର୍ ଲାଗି ଇଟା ମୁଇଁ ବାହାରି ଗଲିନ ଇଟା। ଇନକେ ଆଏଲା ପରେ ଏଡ଼କି ବଡ଼ ଲାଇନ୍ ଟେ ଲାଗିଛେ ଗଙ୍ଗା ଜଲ ନେବାର୍ ଲାଗି, ଆର୍ ଇ ଲାଇନ୍ ନ ମୁଇଁ ବି ସାମିଲ ହେଇଗଲିନ ଗଙ୍ଗା ଜଲ ନେବାର୍ ଲାଗି। ମୁଇଁ ଇଟା ମତେ ଗଡ଼େ ମିଲିଗଲାନ। ଆର୍ ଫୁଲ୍ ହରବର ନୁ ଯାଇକିରି ବାବା ନ ପାଏନ୍ ରୁକିକିରି ଆଏଲା ବେଲେ ବାଟେ ଗୁଟେ ବଡ଼ ମହାକାଲ ଭକ୍ତଟେ ବସିଥିଲେ। ଆର୍ ଇନକେ ଯେତେ ବି ଭକ୍ତ ଆଇଥିଲେ ସମସ୍ତଙ୍କର ଲାଗି ପ୍ରସାଦର ବ୍ୟବସ୍ଥା କରାଯାଇଥିଲା। ଆର୍ ମୁଇଁ ଇଟା ପ୍ରସାଦ ଆନିକିରି ଇଟା ଖାଇ ବସଲି। ଆର୍ ଯେହେତୁ ଗଙ୍ଗା ଜଲସେଇଟେ ହଉଛେ ବେଲେ ଦୁକାନ ବଜାର ବି କେତେଦିନ ପଲେଇ ଯାଇଥିଲା। ଆର୍ ଇ ଗଙ୍ଗା ଜଲସେଇ ନିକି ସାଂସ୍କୃତିକ କାର୍ଯ୍ୟକ୍ରମ ହିସାବେ ଗୁଟେ କୀର୍ତ୍ତନ ପାର୍ଟି ଡାକିଥିଲେ। ଆର୍ ଇ କୀର୍ତ୍ତନ କେ ଦେଖବାର୍ ଲାଗି ବହୁତ ଲୋକ୍ ବି ପଲେଇଥିଲେନ। ଆର୍ ସବୁ ଦେଖି ଦୁଖା ସାରଲା ପରେ ମୁଇଁ ଡାଇରେକ୍ଟ ପଲେଇନି ଘରକେ। ଫିର୍ ମିଲମା ନେକ୍ସଟ ଭିଡିଓ ନୁ। ଜୟ ଜଗନ୍ନାଥ।